ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ହୋଷ୍ଟ ପ୍ରସନ୍ନ ପଣ୍ଡା। ଟିକେ ଭାଇ, ମୁଇଁ ଉଡ଼ାଜାହାଜ ନେ ଆଜି ଉଡ଼ି ଉଡ଼ି ଗଲି। ମୁଇଁ କେନ୍ନାକେ ଗଲି, ଉତ୍କେଲାନୁ ସିଧା ଏନାକେ ଇଟା ବସ୍ ନେ ଆଇଲି, ବସ୍ ନେ ଆଇଲି, ବୁଆ ବସ୍ ନେ, ମା ବସ୍ ନେ ଆଇଲି, ଆରୁ ଜଲ୍ଦି ଟିକେ ଆବାର୍ ପଡ଼ଲା ମକେ। ଇଟା ଏୟାରପୋର୍ଟକେ ପହଞ୍ଚି ଗଲି। ତାପରେ ବହୁତ ବଢ଼ିଆ ଲାଗଲା, ପୁରା ଖୁସି ଲାଗଲା। ମୋର୍ ଜିନ୍ଦଗି ନେ ମୁଇଁ ନାଇଁ ବସିଥି ବୁଆ ଉଡ଼ାଜାହାଜ କେବେ ବି, ଫାର୍ଷ୍ଟ ଟାଇମ୍ ବସଲି, କେତେ ବଢ଼ିଆ ଲାଗଲା। ତ ଏଇଟା ମୁଇଁ ପହଞ୍ଚିଲି, କେତେ ବଢ଼ିଆ ସଜାବଟ କରିଛନ୍ ଚାରିଆଡ଼େ, ପୁରା ବହୁତ ବଢ଼ିଆ କିନା ସଜେଇଛନ୍। ଆଉ ଏଇଟା ଟାଇମିଂ ସବୁ ଅଛେ କେନ୍ଟା। ଏଇଟା ମୁଇଁ ୱେଟିଂ ହଲ୍ ନେ ପହଞ୍ଚିଲି। ଏଇଟା 23 ଅଗଷ୍ଟ ଷ୍ଟାର୍ଟ ହେଇଥିଲା ବୋଲିକିନା ଲେଖା ହେଇଛେ। ଦେଖନ୍, ପ୍ଲେନ୍ର ଫଟୋ ଏଇଟା। ଫ୍ଲାଇଟ୍ ଛୋଟ୍ଟା, ନଅ ଜଣ ବସବାର ସିଟ୍। ଆରୁ ଏଇନା ମୁଇଁ ଏକଲା ପ୍ୟାସେଞ୍ଜର ଥିଲି ନା, ଆଉ କିଏ ବି ନାଇଁ ଥାଇ। ତ ଲୋକମାନେ ଜାଣି ନାଇଁ ପାରବାର ବୋଧେ। ଆଉ ଭିତରକେ ବୋର୍ଡିଂ ପାସ୍ ସରଲା ପରେ ଏଇଟା ମୁଇଁ ଚଢ଼ଲି ଆଉ ଭିତରେ ଗଲି ଆଉ ବସଲି। ବହୁତ ଖୁସି ଲାଗୁଥିଲା, ଏକ୍ସାଇଟେଡ୍ ଲାଗୁଥିଲା। ଆପଣମାନେ ଫ୍ଲାଇଟ୍ ବସିଥିବେ ସିନା, ମୁଇଁ ତ ନାଇଁ ବସବାର୍, ମକେ ତ ମଜା ଲାଗବା ନା। ତ ବହୁତ ବଢ଼ିଆ ଲାଗଲା, ଫାର୍ଷ୍ଟ ଲାଇଫ୍ର ଫାର୍ଷ୍ଟ ଟାଇମ୍ର ଏକ୍ସପିରିଏନ୍ସ, ତ କେତେ ବଢ଼ିଆ ଲାଗଲା ପୁରା। ଆଉ ଏଇଟା ଫ୍ଲାଇଟ୍ ରନୱେରେ ରନିଂ କଲା, ଆଉ ରନିଂ କଲା, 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 ଉଡ଼ି ଗଲା ଏଇଟା, ୟବା, ୟବା, ୟବା ବୋଇଲି ଏଇଟା। ତାପରେ ସେ ପୁରା ବଢ଼ିଆ ଲାଗଲା ନା, ଯେ ଏନ୍ତା କିଛି ଡର ଡର ଲାଗେ, ବଢ଼ିଆ ଲାଗୁଛେ। ଆର୍ ଟିକେ କାଣା କି ଛୋଟ ଫ୍ଲାଇଟ୍ କି ନାଇଁ, ଟିକେ ପାଖେ ଉଡୁଛେ ନା, ବେଶୀ ଉପରକେ ନାଇଁ ଯିବାର୍। ଆର୍ ଭଲ୍ ଲାଗୁଛେ, ସବୁ ଦିଶୁଛେ ନା। ଆର୍ ଉପରେ ଗଲା ପରେ ତ ଆଉ ପୁରା ଗୁଗଲ ମ୍ୟାପ୍ ପୁରା ଦିଶୁଛେ ନା, ଆର୍ କିଛି ନାଇଁ, ପୁରା ବହୁତ ବଢ଼ିଆ ଲାଗୁଛେ ନା ଉପରେ ଗଲେ। ତାପରେ ଉପରେ ଗଲା, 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 ତାପରେ କାଣା ହେଲା କି ଇ ପାଖକେ ଆସଲା କି ନି କେଁ, ତ ମୁଇଁ କାଣା ଭାବଲି, ପ୍ଲେନ୍ ରହି କେନ୍ତା ଗଲା ବୋଲୁଛେଁ ମୁଇଁ। ବୋଇଲେ ରହେଲା ପରା ଲାଗଲା ନା ପୁରା, ବୋଇଲେ ଚାଲଲା ପରା ନାଇଁ ଲାଗି ନା ଟିକେ ବି। ରହି କେନ୍ତା ଗଲା ବୋଲୁଛେଁ ମୁଇଁ, କାଣା ହେଲା କେ, ଖରାପ ଖୁରୁପି ହେଲା କେ ଭାବୁଛେଁ। ଦେଖଲା ବେଲେ ଏନ୍ତା ଏକା ଲାଗ୍ସି ନା ଇଟା। ତାପରେ ବହୁତ ଗୁଟେ କେନ୍ତା ଗୁଟେ ଲାଗଲା, ଏକ୍ସାଇଟେଡ୍ ଲାଗଲା ପୁରା। ଆରୁ ବେଲେ ମଜା ଲାଗଲା। ଦେଖନ୍, ସବୁ ସିଟ୍ ଖାଲି ଅଛେ ଇଟା। ବେଲେ କାଣା କି ଲୋକ୍ ଜାନି ନାଇଁ ପାରବାର୍ ଆକ୍ଚୁଆଲି। ଇଟା ଗୁରୁବାର ଦିନ ଚାଲୁଛେ, ଆର୍ ଅନଲାଇନ୍ ବୁକିଂ ହେଇପାରୁଛେ। 2650 ଟଙ୍କା ପଡ଼ଲା, ଆର୍ ବହୁତ ବଢ଼ିଆ, 40 ମିନିଟ୍ ନା 9:05ରେ ଛାଡ଼ବା କଥା, ଟିକେ ଜଲ୍ଦି ଛାଡ଼ିଦେଲେ। ଆଉ ଏଇଟା ଦେଖନ୍, ପୁରା ବାଦଲ ହେଇଯାଇଛେ ନା, ଟୋଟାଲ ବାଦଲ, ନାଇଁ ଦିଶବାର୍ ନାଇଁ କିଛି ବି। ତାପରେ ଏଇଟା ପ୍ଲେନ୍ ଭିତରେ ଟିକେ ଟିକେ କରିଦେଲି। ଏଇଟା ସିଟ୍ ବେଲ୍ଟ ଲଗା ବୋଲୁଛେ। ଆରୁ ଏଟା ବାଦଲ ପୁରା କୁହୁଡ଼ି ଢାବଲା ପରା ହେଉଛେ ନା ଉପରେ, ଆରୁ ଉପରୁ ତଲକେ ସୁଟିଂ ନାଇଁ କରି ହେବାର୍ ନା, ସେଟା ଟିକେ ଅଲଗା ଦିଶୁଛେ ନା, ବ୍ଲୁ ଦିଶୁଛେ। ଆର୍ ଏଇଟା ଟାଉନ୍ ମାନେ ପଡୁଛେ ନା, ଜଣା ପଡି ଯାଉଛେ। ବେଲେ କାଣା କି ଏୟାର ରୁଟ୍ ଗୁଟେ ଅଲଗା ରହୁଛେ ନା, ଯେ ମୁଇଁ ଜାନି ପାରଲି। ବେଲେ ତରା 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 ହେଇକରି ଟାଉନ୍ ମାନକର୍ ସେଟା ଗୁଟେ ରୁଟ୍ ଗୁଟେ ବନା ହେଇଛେ ନା। ତରା ତରା ଏକା ଯାଉଛେ ନା, ଏନେ ସବୁ ଟାଉନ୍ ପଡଲା, ମୁଇଁ ଟିକେ ଟିକେ ଚିହ୍ନି ବି ପାରଲି। ବେଲେ ଖଡ଼ିଆର ପଡଲା, ବାଗବେହେରା ପଡଲା, ମହାସମୁନ୍ଦ ପଡଲା, ଆରୁ ରାୟପୁର ହେଲା ବେଲେ ତାପରେ ଲ୍ୟାଣ୍ଡିଂ କଲା ବେଲେ ସେଟା ପୁରା ଜଣା ପଡିଗଲା ନା। ତ ଏଟା ମଜା ଲାଗଲା ପୁରା, ଗୋଟେ ଖୁସି ପୁରା, ଆଉ ବହୁତ ବଢ଼ିଆ ମଜା। ପଇସା ଅସୁଲ ଏଇଟା। 2650 ଟଙ୍କାରେ କି ଜିନିଷ୍ ହେଲା, ବହୁତ ମଜା। ତ ଟାଇମ୍ ୱେଷ୍ଟ ଯେ ହେବା କଥା ନି କେଁ, ସେ ଟାଇମ୍ ୱେଷ୍ଟ ନାଇଁ ହୁଏ, ଆରାମସେ ରାୟପୁରକେ ଜଲ୍ଦି ପହଞ୍ଚିବେ, ଶୁଇ ଶୁଆ କରି ଯିବେ। ଖାଲି କାଣା କି ଟିକେ ମୁଇଁ ବସ୍ ନେ ଗଲି ଯେ ଟିକେ ଜଲ୍ଦି ଉଠବାର୍ ପଡଲା, ନାଇଁ ହେଲେ ଶୀତ୍ ଦିନ କେନେ କିଏ ଛାଡ଼ି ନେବା ଆରୁ ହେନକେ ଉତ୍କେଲାକେ। ନାଇଁ ହେଲେ ଉତ୍କେଲା ପତେ ଯଦି ସୁବିଧା ଅଛେ ବୋଲେ ଆରାମସେ ଟେନସନ୍ ନାଇଁ ନା, ଆରାମସେ ଯିବେ। ବାକି 8 ବଜେ ଆଗରୁ ପହଞ୍ଚିବାର ପଡବା, କାଁ ଯେ ବୋଲେ 8 ବଜାରେ କାଉଣ୍ଟର ବନ୍ଦ ହେଇଯିବା ନା, ତାରପରେ ଆରୁ ସେଟା ଅସୁବିଧା ହେଇଯିବା। ଇଟା ରାୟପୁର ପହଞ୍ଚିଗଲା। ଦେଖନ୍, ଇଟା ଗୋଟେ କାଣା ଯେ କେନ୍ ଏରିଆ ଯେ ଜାନି ନାଇଁ ହେବାର୍। ତ ଏରୋଡ୍ରମ୍ରୁ ସେଟା ଏୟାରପୋର୍ଟରୁ ଯେନ୍ଟା 7-8 କିଲୋମିଟର ପଡ଼ିଗଲା ମକେ ସେ ଘଡ଼ି ଚୌକ୍ ଇଟା ମାନେ ଯିବାର୍ ଲାଗି, MG road. ବହୁତ ବଢ଼ିଆ, ବହୁତ ମଜା ଲାଗଲା, ବହୁତ ମଜା। ଇଟା ଲ୍ୟାଣ୍ଡିଂ ହଉଛେ ନା, ଲ୍ୟାଣ୍ଡିଂ ହଉଛେ ଆରୁ ପହଞ୍ଚିଲା ଆଉ। ରାୟପୁର ପହଞ୍ଚିଲା ଗୁଟେ ବେଲେ ଏତେ ଖୁସି ଲାଗଲା, ଏତେ ଜଲଦି ପହଞ୍ଚିବାଟା ଗୁଟେ ବହୁତ ମଜା। ଯେନ୍ଟା କି ଟ୍ରେନ୍ ନେ ଆମେ 6 ଘଣ୍ଟା, 7 ଘଣ୍ଟା, ବସ୍ ନେ ପୁରା ରାତି ଯାକ ଅନିଦ୍ରା ହେଇକରି ଯାହା ତାହା ହେଇକରି ଆବାରଟା, ଏଟା ବଡ଼ା ମୁସ୍କିଲ ହେ। ବେଲେ ଫ୍ଲାଇଟ୍ର ମଜା ଯେ ଜାନଲା ବେଲେ ଗୁଟେ ଥର ନିକେ ଆରୁ ନାଇଁ ନା, ସେ ଟ୍ରେନ୍ ଫ୍ରେନ୍ ନାଇଁ ଯାଏ। ପଇସାକେ ଦେଖଲେ ନାଇଁ, ଏ ଗୁଟେ ମଜା। ମଜା ତ ଏ, ତାର୍ ପରେ କାଣା କି ଗୁଟେ ଟାଇମ୍ ୱେଷ୍ଟ ନାଇଁ ହୁଏ ଆରୁ। ସେଟା ତ ସବୁ ଲୋକର୍ ଦ୍ୱାରା ସମ୍ଭବ ନାଇଁ ହେ, ତ ଚେଷ୍ଟା କଲେ ହେବା। କାଁ ଯେ ରାୟପୁର ତ ଯାଉଛନ୍, ପଇସା କମାବାର୍ ଲାଗି ଏକା ଯାଉଛନ୍ ନା, ସେନାକେ ସାମାନ ପତର୍ ଆନି ଯିବେ, ତ ହେଟା କିଛି ନାଇଁ ସେ। ତ ଦେଖନ୍, ଏଟା ପୁରା ପହଞ୍ଚା ପହଞ୍ଚି ହେଇଗଲା। ତ ଏୟାରପୋର୍ଟ ଲ୍ୟାଣ୍ଡିଂ ହଉଛେ, ବହୁତ ବଢ଼ିଆ ଲାଗୁଛେ। ମୁଇଁ ତ ନାଇଁ ଦେଖିଥାଇ, ତ ହେଥିର୍ ଲାଗି ଖୁବ୍ ମଜା ଲାଗୁଛେ ଆରୁ। ଆପଣମାନେ ବି ପୁରା ଭିଡ଼ିଓ ଦେଖଲେ ମକେ ବି ଖୁସି ଲାଗୁଛେ। ଏଟା ତ ସରାସରି ହେଇଗଲା। ଏଇଟା ଦେଖନ୍, ପ୍ଲେନ୍ର ଛାଇ ପଡୁଛେ, ଏଇଟା ଛାଇ ପଡୁଛେ ବୋଲିକିନା ଛାଇକେ ସୁଟିଂ କଲି, ଆଉ ତଲକେ ନି ଦିଶବା। ଲ୍ୟାଣ୍ଡିଂ ହେଇଗଲା, ଏଇଟା ଲ୍ୟାଣ୍ଡିଂ ହେଇଗଲା। ଏଟା ରାୟପୁର ଏୟାରପୋର୍ଟ। ତ ଏଟା ଗୁଟେ ମୁଇଁ ଯେନ୍ତା ପହଞ୍ଚିଲି, ସାଙ୍ଗେ ସାଙ୍ଗେ ବସ୍ ଗୁଟେ ଲାଗିଗଲା। ଖୁବ୍ ଲମ୍ବା ବସ୍ ଥିଲା ଏଇଟା, ଏସି ପୁରା ଚାଲୁଛେ ବସ୍ରେ ପୁରା। ମୁଇଁ ଏକଲା ନା, ଏଇଟା ବି ଏକଲା ନା, ଏକଲା ଏକା ଆସିଲି, ବସଲି ଆର୍ ଗଲି ଆରୁ। ଏଇଟା ବି ମୋର୍ ବୁଆର୍ଟା ପରା ଲାଗଲା ନା ଏଇ ବସ୍ ବି ମକେ। କାଁ ଯେ ବଲେ ଏକଲା ଥିଲି ଲାଗିନି, କେହି ବି ନାଇଁ। ତାପରେ ଗଲି ବସ୍ରେ ଆରୁ ଉତରିଲି, ଆରୁ ଭଟାକେ ଗଲି, ଆରୁ ତାପରେ ପଇସା ସରଲା, ତୁଇ ଯା ବଏଲେ ମକେ, ଆର୍ କାଁ କରବି ଆରୁ। ଏକଲା ଚାଲି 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 ଖୁସ ଖୁସ ପଲାଲି ଭଟାକେ, ଆର୍ ଟିକେ ଫଟୋ ଫୁଟା ଟିକେ ଘିଚଲି, ଆରୁ ଟିକେ ଭିଡ଼ିଓ ଫିଡ଼ିଓ ଟିକେ ବନାସି ବୋଇଲି। ବଢ଼ିଆ ସଜାଛନ୍ ମାତର, ବହୁତ ପୁରା ମସ୍ତ ଲାଗଲା ନା, ପୁରା ଏୟାରପୋର୍ଟ ବି ବହୁତ ବଢ଼ିଆ ସଜାଛନ୍ ରାୟପୁର ନା। ଉତ୍କେଲାରେ ବି ସଜେଇଛନ୍, ହେନେ ବି କିଛି କମ୍ ନାଇଁ ନା। ଛୋଟିଆ ଏୟାରପୋର୍ଟ ସିନା ବହୁତ ସୁନ୍ଦର କରାହେଇଛେ। ଆରୁ ଏଇଟା ରାୟପୁର ଏୟାରପୋର୍ଟ ସଜାସଜି କରିଛନ୍। ଆରୁ ପହଞ୍ଚିଲି ହେନୁ, ତାପରେ ଟିକେ ଦୂର ଚାଲି ଚାଲି ଗଲି ତ ଅଟୋ ମିଲିଗଲା, ଅଟୋରେ ତ ବସଲି ଆର୍ ସିଧା ମାର୍କେଟକେ ପଲାଲି ଆଉ କାଣା। ଏଇଟା ହେଲା ମୋର ଅସଲି ଔକାତ, ଏଇଟା ଅଟୋ।